ଗୁଡ୍ ମର୍ଣ୍ଣିଂ, ନମସ୍କାର। ମୋର ୟୁଟ୍ୟୁବର ଯେତେ ବି ଭାଇମାନେ ଅଛନ୍, ସମସ୍ତଙ୍କୁ ମୋ ତରଫ ସେ ହ୍ୟାପି ରକ୍ଷାବନ୍ଧନ ଭାଇମାନେ। ଆଉ ଦେଖିପାରୁଥିବେ, ମୋ ନଣନ୍ଦ ବାନ୍ଧୁଛନ୍ ତାଙ୍କର ବଡ଼ ଭାଇଙ୍କୁ ରାକ୍ଷୀ, ମାନେ ଦାଦାଙ୍କୁ। ଆପଣମାନେ ଆଜି ଭିଡ଼ିଓ ବହୁତ ଏନ୍ଜୟ କରନ୍, କାଏଁ ଆଜି ରାକ୍ଷୀ ସ୍ପେଶାଲ ଭିଡ଼ିଓ। ସିନ୍ଦୁର ଚନ୍ଦନ ମମତାର ବନ୍ଧନ, ଭାଇ ସାଙ୍ଗେ ଭଉଣୀର ସ୍ନେହର ମିଳନ। ରାକ୍ଷୀ ପୁନେଇରେ ଝୁରୁଥିଲା ଭଉଣୀ ମନ, ରାକ୍ଷୀ ପୁନେଇରେ ଝୁରୁଥିଲା ଭଉଣୀ ମନ। ଭାଇ ଆଣିଦେଲା ପୁରୁଣା ଦିନ। ଦେଖିପାରୁଥିବେ, ଏବେ ବାବୁଙ୍କର ଜେଜେମା ସେମାନକେ ରାକ୍ଷୀ ବାନ୍ଧୁଛନ୍, ଯେନ୍ଟା କି ଆଈ ମାନେ ବି, ଆଗ ତ ଆଈ କହୁଥିଲେ କି ନି, ତ ଆଈ ମାନେ ବାନ୍ଧସନ୍ ନିଜର ନାତି ମାନକେ, ତ ସେନ୍ତା ତାଙ୍କର ଜେଜେମା ରାକ୍ଷୀ ବାନ୍ଧୁଛନ୍ ସେମାନକେ। ଆଉ ଆମର ନଣନ୍ଦନ ତାଙ୍କର ପୁଅ ବଡ଼ ତମର ଭଞ୍ଜା ଛୋଟଟାକେ ସେମାନକେ ବି ବାନ୍ଧଲେ। ଆଉ ଇନେ ନେସେକା କୁଲରର ସାଉଣ୍ଡ ଟିକେ ଆସୁଛେ, ତ ସାଉଣ୍ଡକେ ଆପଣମାନେ ଟିକେ ଇଗ୍ନୋର କରବେ। ବହୁତ ବହୁତ ଗରମ ଲାଗୁଛେ କି ନି, ତ ସେଥିର୍ ଲାଗି କୁଲର ଚଲା ହେଇଛେ। ଆଉ ନେଇ ଚଲାବ ବୋଲେ ନେସେକା ରହି ବି ନାଇଁ ହେବାର୍। ତ ଦେଖିପାରୁଥିବ, ଏନ୍ତା ସକାଳୁ ସକାଳୁ ସମସ୍ତେ ରାକ୍ଷୀ ବାନ୍ଧି ପକାଲେ ଆଉ ରାକ୍ଷୀ ପୂର୍ଣ୍ଣିମାକେ ଏନ୍ତା କିନା ସେଲିବ୍ରେଟ କଲେ। ଆଉ ବେଶୀ କିଛି ନାଇଁ କରି ଏନ୍ତା ମୁଗ ବରା ମାନେ କରାହେଲା ଆଉ ତାପରେ ସେଟା ଖାନା ହେଲା ଆଉ ସେଲିବ୍ରେଟ ହେଲା। ଆଉ ତ ଆପଣମାନେ ଆଗକେ ଆଗକେ ଦେଖନ୍ ଭିଡ଼ିଓ। ସିନ୍ଦୁର ଚନ୍ଦନ ମମତାର ବନ୍ଧନ, ଭାଇ ସାଙ୍ଗେ ଭଉଣୀର ସ୍ନେହର ମିଳନ। ରାକ୍ଷୀ ପୁନେଇରେ ଝୁରୁଥିଲା ଭଉଣୀ ମନ, ରାକ୍ଷୀ ପୁନେଇରେ ଝୁରୁଥିଲା ଭଉଣୀ ମନ। ଭାଇ ଆଣିଦେଲା ପୁରୁଣା। ସିନ୍ଦୁର ଚନ୍ଦନ ମମତାର ବନ୍ଧନ, ଭାଇ ସାଙ୍ଗେ ଭଉଣୀର ସ୍ନେହର ମିଳନ। ରାକ୍ଷୀ ପୁନେଇରେ ଝୁରୁଥିଲା ଭଉଣୀ ମନ, ରାକ୍ଷୀ ପୁନେଇରେ ଝୁରୁଥିଲା ଭଉଣୀ ମନ। ଭାଇ ପ୍ରତି ମୋର ରହିଲା ରାଣ, କହିବୁନି କଥା ପଦି ଟାଣ। ତୋ ଆଖିରେ କେବେ ଦେବିନି ମୁଁ ଲୁହ, ତୋ ଆଖିରେ କେବେ ଦେବିନି ମୁଁ ଲୁହ, ହସେଇବି ତୋତେ ସାରା ଜୀବନ। ରାକ୍ଷୀ ବାନ୍ଧିଲେ ରଖିବ ମାନ। ରାକ୍ଷୀ ବାନ୍ଧିଲୁ ତ ରଖିବି ମାନ। ବାକି ଥାଉ ରେ ରାକ୍ଷୀ ପାଉଣା, ସୁନା ଚାହେଁ ନା, ରୂପା ଚାହେଁ ନା କେବେ ମୋ ପାଇଁ। ମୋ ଭାଇ, ମୋ ଭାଇ, ତୁ ମୋର ସୁନା ଭାଇ। ବାକି ଥାଉ ରେ ରାକ୍ଷୀ ପାଉଣା, ସୁନା ଚାହେଁ ନା, ରୂପା ଚାହେଁ ନା କେବେ ମୋ ପାଇଁ। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ନମସ୍ତେ, ହ୍ୟାପି ରକ୍ଷାବନ୍ଧନ। ସବୁ ଭାଇମାନଙ୍କୁ ମୋର୍ ତରଫ ସେ ହ୍ୟାପି ରକ୍ଷାବନ୍ଧନ, ଆଉ ସବୁ ଭଉଣୀମାନଙ୍କୁ ବି। ତ ଏଇଟା ସକାଳୁ ସକାଳୁ ଆମର ସାହୁ ବାବୁଙ୍କୁ ଦେଖିଲେ ଆପଣମାନେ ଯେନ୍ତା, ତ ରାକ୍ଷୀ ବନ୍ଧନ ସରିଲା। ଆଉ ସେତ୍କି ବେଳେ ମୁଇଁ ଗାଧେଇ ଏକା ନେଇଥି, ମାନେ ଦାଦାଙ୍କେ ଆଉ ସାହୁ ବାବୁକେ ଯେନ୍ତା ଆମର ନଣନ୍ଦ ରାକ୍ଷୀ ବାନ୍ଧିଲେ ସେ, ମାନେ ସକାଳୁ ଦାଦା ତ 5 ବଜାନୁ ବାନ୍ଧିକିନା ଗଲେ, ବେଲେ ନାନୀ ତାକର ମା ଘରକେ ଗଲେନି। ଆଉ ଏମାନେ 6 ବଜାରେ ବାନ୍ଧି ହେଲେ ଆମର ସାହୁ ବାବୁ, ପୂଜା ପୂଜି ସରେଇ କରି ଘର। ତ ବାକି ନାଇଁ ସେ ମୁଇଁ ସେତେବେଳେ ଗାଧେଇ ଏକା ନେଇଥି, ସେତେବେଳେ କ୍ୟାମେରା ସାମନାକେ ମୁଇଁ ନାଇଁ ଆସି। ଆଉ ତାରପରେ ଏବେ ଗାଧି ପକେଇଛେ ନା ସକାଳୁ ସକାଳୁ, ରାକ୍ଷୀ ବନ୍ଧା ସରି ସାରିଲାକେ ତାପରେ ମୁଇଁ ଗାଧେଇ ଦେଲି। ଆଉ ଏବେ ରୋଷେଇ ଚାଲିଛେ, ଯେନ୍ତା ସବୁଦିନ ରୁଟିନ ତ ଥିସି ହାଉସ ୱାଇଫ ମାନଙ୍କର, ତ ସେନ୍ତା ରୁଟିନ ତ ଚାଲିଛେ ରୋଷେଇ। ଗୁଟେ ଆଡ଼େ କ୍ଷୀର ଗରମ କରିଛେ, ଗୁଟେ ଆଡ଼େ ଭାତ ବସେଇଛେ। ଆଉ ଆଜି ରାକ୍ଷୀ ପୂର୍ଣ୍ଣିମା ବୋଲିକିନା ସେ ଟିଫିନରେ କରାହେଇଥିଲା ମୁଗ ବରା, ଯେନ୍ଟା କି ସମସ୍ତେ ଝଟପଟ ଖାଇ ଦେଇ ସାରିଲୁ ନା ସକାଳୁ। ଆଉ ମୁଇଁ ସେତେବେଳେ ଭିଡ଼ିଓ ନା ବନେଇଥି ସକାଳୁ, ବୋଲେ ଭିଡ଼ିଓ ନାଇଁ ବନେଇ ନା ବୋଲେ ତ ଗାଧି ସାରିଲା ପରେ। ଆଉ ଏବେ ବାଜଲା ନା 8 ବାଜଲା ନା ଏବେ। ଆଜି ସମସ୍ତଙ୍କର କାମ ସକାଳୁ ସକାଳୁ ସରିଗଲା, କାହିଁକି ସମସ୍ତେ ଜଲ୍ଦି ସକାଳୁ ଗାଧେଇଲେ ତ ସେଥିଲାଗି। ଆଉ ମୁଇଁ ଭାବୁଛେ ନା ସେକା ରାକ୍ଷୀର ଭିଡ଼ିଓ କେ ନା ସେକା ବହୁତ ଲଙ୍ଗ ନାଇଁ କରେ ନା। ଆଜି ଯେହେତୁ ରାକ୍ଷୀ, ଆମର ଇନା ଆଜି ରାକ୍ଷୀ ବନ୍ଧନ କଲେ, ଆଉ କେନ୍ କେନ୍ ଜାଗାରେ କାଲି ବି କଲେ। ବାକି ଆଜି ଆମର ଇନେ ସମସ୍ତେ ରାକ୍ଷୀ ବାନ୍ଧଲେ, ଆଉ କାଲି କେହି ବି ରାକ୍ଷୀ ନାଇଁ ବାନ୍ଧିଥି ଆମର ଆଡ଼େ, ହେଲା। ଆମର ଇନେ ବାକି କିଏ କିଏ ବାନ୍ଧଲେ ବି ବୋଲେ ତ କାଲି। ତ ସେନ୍ତା ହିଁ ଆଜିର ରାକ୍ଷୀ ବନ୍ଧନର ବ୍ଲଗ ଇଟା, ଖାଲି ରାକ୍ଷୀ ବନ୍ଧନର ହିଁ ଥାଉ। ଆଉ ମୋର୍ ଆଶା ଆଉ ବିଶ୍ୱାସ, ଟ୍ରେନ୍ ଆମର ପାଖେ ହିଁ ଷ୍ଟେସନ ଅଛେ, ତ ସାମାନ ସବୁବେଲେ ଆସୁଥିସି ନା, ଯେତେବେଲେ ଭଏସ ଓଭର ଦେବ କି ଯାଣା କରବ ବୋଲେ ବି ପେଁ ପେଁ ଆସୁଥିବା। ତ ଏତ୍କିନେ ରହିଲି। ଆଜି ରାକ୍ଷୀ ବନ୍ଧନର ବ୍ଲଗ ବାସ୍ ଏତ୍କି ଆପଣମାନଙ୍କର ଲାଗି। ଆଉ ସବୁ ଭାଇ ଭଉଣୀମାନଙ୍କର ଲାଗି ବହୁତ ଖୁସିର ଦିନ ଏଟେ ଆଜି। ଆଉ ସବୁ ଭାଇ ଭଉଣୀମାନକେ ଏତ୍କି ରିକ୍ୱେଷ୍ଟ କରୁଛେ କି ମୋର୍ ଭିଡିଓ ଦେଖିଲେ ଲାଇକ୍ ଗୋଟେ ଗୋଟେ ଭିଡିଓରେ କରବେ, ଆଉ କମେଣ୍ଟ ଗୋଟେ ଗୋଟେ କରବାକେ ନାଇଁ ଭୁଲବେ, ଆଉ ମୋର୍ ଭିଡିଓ ଦେଖି ସାରିଲା ପରେ ହିଁ ଲାଇକ୍ କରବେ, ହେଲା। ଆଉ ମୋର୍ ଚ୍ୟାନେଲକେ ଯଦି ଆପଣମାନେ ବିନା ସବସ୍କ୍ରାଇବ୍ କରି ଦେଖୁଛନ୍, ତ ପହଲା ସବସ୍କ୍ରାଇବ୍ କରିଦେବେ, ଆଉ ସାଇଡ୍ରେ ଥିବା ବେଲ୍ ଆଇକନ୍ ଯେନ୍ ଘଣ୍ଟି ବଟନ୍ ଥିସି, ସେଟାକେ ପ୍ରେସ୍ କରିଦେବେ, ଯାର ଦ୍ୱାରା ମୁଇଁ ଯେତେବେଳେ ନ୍ୟୁ ନ୍ୟୁ ଭିଡିଓ ଅପଲୋଡ୍ କରିବି, ଆପଣମାନଙ୍କର ପାଖେ ଜଲ୍ଦି ସେ ଯିବା। ଆଉ ମତେ ଟିକେ ସପୋର୍ଟ କରବେ, ମୋର ଆଶା ଆଉ ବିଶ୍ୱାସ ବି ଅଛେ ମତେ ସପୋର୍ଟ କରବେ ବୋଲିକିନା। ରହୁଛେ, ଦେଖା ହେମା ଆଉ ଗୋଟେ ନେକ୍ସଟ ବ୍ଲଗରେ, ଯେନ୍ଟା କି ମୋର ବ୍ଲଗ ଭିଡିଓ ଆସବା, ଆଉ ଏଇଟା ରାକ୍ଷୀ ବନ୍ଧନର ଭିଡିଓ ବସ୍ ଛୋଟିଆ ହିଁ ଥାଉ। ଟାଟା, ବାଏ ବାଏ, ଦେଖା ହେମା ଗୋଟେ ନେକ୍ସଟ ବ୍ଲଗରେ। ସେତେବେଳେ ଯାଏଁ ମୋର ଭିଡିଓକେ ଦେଖୁଥାଅ।